ନେକ୍ସଟ ଗୁଟେ କ୍ୱେଶ୍ଚନ ଅଛେ ଦେଖ, ଇଥି କାଣା କ୍ୟାଲକୁଲେସନ କରମା? Labour cost per man day of 8 hour। ମାନେ କାଣା? ଏଖେନ୍ ଆମକେ 8 ଘଣ୍ଟା ଥି, ମାନେ ଦିନେ କାମ କରଲେ କେତେ ଟଙ୍କା ଲେବର ପାଉଛେ, ସେଟା କ୍ୟାଲକୁଲେସନ କରି ଶିଖମା। ଇଟା ତ ବହୁତ ସହଜ ହେ ଦେଖ, ଲେକିନ୍ ଇଟାର ଗୁଟେ ପଏଣ୍ଟଟା ବହୁତ କେଚର କେଚର ଅଛେ। ଫର୍ଷ୍ଟ, ବେସିକ ସାଲାରୀ ସେ କେତେ ଟଙ୍କା ପାଉଛେ? 20 ଟଙ୍କା ପର ଡେ। ପର ଡେ ମାନେ 8 ଘଣ୍ଟା କାମ କରଲେ 20 ଟଙ୍କା ପାଉଛେ, ପୁରା 24 ଘଣ୍ଟା କାମ କରଲେ 20 ଟଙ୍କା ପାଉଛେ, ଏନ୍ତା ନି ଭାବବ। ବେସିକ ସାଲାରୀ ହେ 20 ଟଙ୍କା। ତାପରେ 2 ନମ୍ବର ଅଛେ ଦେଖ DA, DA ମାନେ ଡିୟରନେସ୍ ଆଲାଉଏନ୍ସ। ଇଟା ବହୁତ ଇମ୍ପୋର୍ଟାଣ୍ଟ ଆଏ ରେ ବାବୁ ଗୁରା, ଧ୍ୟାନ ଦିଅ। ଇନେ ଦେଖ, ମୁଇଁ ୱାର୍କିଂ ନୋଟ ଥି ଇଟାକେ ବତଉଛେଁ। କହିଛେ କାଣା ଦେଖ, ଡିୟରନେସ୍ ଆଲାଉଏନ୍ସ, ଆଲାଉଏନ୍ସ କହି ଦଉଛେ। ଚଲୋ, ପଢ଼େ ପଢ଼େ ମୁହଁ ଥେଥଲେ ହେଲା। 25 per every point over 100 cost of living index for working class. Current cost of living index is 700. ଦେଖଲ କ୍ୱେଶ୍ଚନ। ତ DA କେତେ ଟଙ୍କା ମିଲବା? 25 ଟଙ୍କା ଲେଖା ମିଲବା ଗୁଟେ ଗୁଟେ ପଏଣ୍ଟ କାମ କରଲେ, ଯଦି 100 ପଏଣ୍ଟ ନୁ ଆମେ ଜାଦା କାମ କରମା ବେଲେ। ପହଲା 100 ପଏଣ୍ଟର ପଇସା ନି ମିଲେ, ବୁଝଲ? ତ ଆମେ କେତେ ପଏଣ୍ଟ କାମ କରିଛାଁ ଦେଖ, 700 ପଏଣ୍ଟ କାମ କରିଛାଁ। କେତେ ପଏଣ୍ଟ କାମ କରିଛାଁ? 700 ପଏଣ୍ଟ କାମ କରିଛାଁ ୟା ଫିର ରିୱାର୍ଡ କମେଇଛାଁ, ଭାବି ପକ, ବୁଝଲ? ମୁଇଁ 700 ପଏଣ୍ଟ ରିୱାର୍ଡ କମେଇଛାଁ ମାସେ ଥି, ତ ପହଲା 100 ପଏଣ୍ଟର ତ ପଇସା ନି ମିଲେ, ବେଲେ ପହଲା 100 ପଏଣ୍ଟକେ କାଁ କରବି? ମାଇନସ୍ କରିଦେବି। ବଞ୍ଚଲା କେତେ? 600 ପଏଣ୍ଟର ମତେ DA ର ରିୱାର୍ଡ ମିଲବା। ବୁଝଲ କି ନି ବୁଝଲ? ବୁଝଲ ତ? ଗୁଟେ ପଏଣ୍ଟ କାମ କରଲେ 25 ଟଙ୍କା ରିୱାର୍ଡ ମିଲୁଛେ। କେତେ ଟଙ୍କା? 20 ଟଙ୍କା? ହେଁ? 25 ଟଙ୍କା ଦେଇଛେ ବେ। 25 ଟଙ୍କା। ମାନେ ଗୁଟେ ପଏଣ୍ଟ ରିୱାର୍ଡ ଥି କେତେ ଟଙ୍କା ମିଲୁଛେ? 25 ଟଙ୍କା। ବେଲେ 600 ପଏଣ୍ଟ ଥି କେତେ ମିଲବା? କେତେ ହେବା? 15,000। ଇଟା ପର ମନ୍ଥ ହେ ବାବୁ। କେବେ? ପର ମନ୍ଥ ହେ। ହମକେ ପର ଡେ, ଇନେ ପର ଡେ ର ହିସାବ କରୁଛାଁ ପରେ, ବେଲେ ପର ମନ୍ଥ ଲେଖି ପାରମା? ପର ମନ୍ଥର ପଇସା ଲେଖି ନି ହେ। ବେଲେ ପର ଡେ ର କେତେ ଟଙ୍କା ମିଲୁଛେ ରିୱାର୍ଡ? କେନ୍ତା କ୍ୟାଲକୁଲେସନ କରମା? 15,000 ଡିଭାଇଡେଡ ବାଇ 25 ଇଣ୍ଟୁ କେତେ? 8 ଘଣ୍ଟା। କେତେ ଘଣ୍ଟା? ତ 15,000 ଡିଭାଇଡେଡ ବାଇ 200 କେତେ ହେବା? 75। ବୁଝଲ କି ନି ବୁଝଲ? ଧ୍ୟାନ ଦିଅ, ମୁଇଁ 700 ପଏଣ୍ଟ କାଣା କରିଛେଁ? କାମ କରିଛେଁ, ରିୱାର୍ଡ ଜିତିଛେଁ, ଯେନୁ ପହଲା 100 ପଏଣ୍ଟର ରିୱାର୍ଡର ପଇସା ନି ମିଲେ, ମାନେ 600 ପଏଣ୍ଟର ରିୱାର୍ଡର ପଇସା ମିଲବା। ଗୁଟେ ପଏଣ୍ଟ ରିୱାର୍ଡ କମାଲେ 25 ଟଙ୍କା ମିଲୁଛେ ବେଲେ 600 ପଏଣ୍ଟକେ 15,000। ଇଟା ମାସେର ହିସାବେ ହେ, 15,000 ଟଙ୍କା ମାସେ ଥି ମିଲବା। ମତେ ମାସେର ଦରକାର ନ, ଦିନେ ଥି କେତେ କମାଲି ହେଟା ଜାନବାର ଅଛେ। ତ ମୁଇଁ କାଁ କରଲି? 15,000 ଡିଭାଇଡେଡ ବାଇ 25 ଇଣ୍ଟୁ 8 କରଲି। ମୁଇଁ ମାସେ ଥି 25 ଦିନ ଯାଉଛେଁ ଫ୍ୟାକ୍ଟ୍ରି ଆଉ 8 ଘଣ୍ଟା କାମ କରୁଛେଁ, ମାନେ ମାସେ ଥି 200 ଘଣ୍ଟା କାମ କରୁଛେଁ। ଆଉ କେତେ ଟଙ୍କା ରିୱାର୍ଡ କମାଲି? 15,000। 15,000 ବାଇ 200 କରଲି ବେଲେ ଦିନକ ମୁଇଁ 75 ଟଙ୍କା ରିୱାର୍ଡ ପାଇଲି। କେତେ ଟଙ୍କା ରିୱାର୍ଡ ପାଇଲି? ବେଲେ DA କେତେ ହେବା? 75 ଟଙ୍କା। ତାରପରେ ନେକ୍ସଟ ଅଛେ ଦେଖ, ଲିଭ୍ ସାଲାରୀ। ଲିଭ୍ ସାଲାରୀ କେତେ ପରସେଣ୍ଟ? 10% of ANB। 10% of ANB। A କେତେ ଅଛେ? ନା ବୋ, ଇଟା 200 ହେବା କାଁ ବୋ? ଇ କ୍ୱେଶ୍ଚନଟା ଗଲତ ଅଛେ, ହେଁ? ଇଟା 200 ହେବା। ବେସିକ ସାଲାରୀ 20 ଟଙ୍କା, DA ତ 75 ନି ମିଲେ ନା, DA ତାନୁ କମେଚ୍ ମିଲସି, ବୁଝିହେଲା? ସାଲାରୀ 5 ଟଙ୍କା ଥିବା ଆଉ ବୋନସ୍ 5000 ତ ନି ମିଲେ ନା, ଇଟା 200 ହେବା। ସେଲା ଇ କଲ୍ୟାଣୀ ବାଲା ଚକର ଥି ମୋର୍ ରିଦମ ପୁରା ବିଗିଡ଼ି ଯିବା, ଟେନସନ ଲାଗିଗଲାନ। ଗଲତ ଅଛେ ନା? ଚଲ ଛାଡ଼। ହଁ, 200 ଦେଇଛେ, ଚଲ ଛାଡ଼। ତ ଲିଭ୍ ସାଲାରୀ କେତେ? ଧ୍ୟାନ ଦିଅ, ଲିଭ୍ ସାଲାରୀ କେତେ? A ଆଉ B ର 10%। A କେତେ ଅଛେ? ଦେଖ, A 200, ଆଉ ତା 75। 275 ର 10% କେତେ ହେସି? 27 ଟଙ୍କା 50 ପଇସା। ବୁଝିହେଲା? ତାପରେ D number କାଁ କହିଛେ? ପ୍ରୋଭିଡେଣ୍ଟ ଫଣ୍ଡ ପଇସା 8%। PF ପଇସା କେତେ ପରସେଣ୍ଟ? 8%। କାହାର କାହାର 8%? A, B ଆଉ C, ଇ ତିନିଟାକେ ମିଶାବ, ଯେତକି ହେବା ତାର 8%। କେତେ ହେବା ତିନିଟା ମିଶାଲେ? 302.5। ଇତାର 8%। କେତେ ହେବା ଇତାର 8%? 24.2, 24.2। ତାରପରେ ନେକ୍ସଟ କହିଛେ ESI, employee state insurance. Insurance ଲାଗି କେତେ ପଇସା ମିଲୁଛେ? 2.5% ଅଫ ABC। ABC ମାନେ ଇ ତିନିଟାକେ ପ୍ଲସ୍ କର୍ମା, ତାର 2.5%। ଇ ତିନିଟାକେ ପ୍ଲସ୍ କରଲେ 302.5 ହଉଛେ। ଇ ତିନଟା ପ୍ଲସ୍ କଲେ 302.5 ନି ହେବାର କେଁ? ଆଗୁନୁ କରିଛେଁ, ତାର 2.5% କେତେ ହେବା? 7.56। ଠିକ୍ ଅଛେ। ତାରପରେ ନେକ୍ସଟ ଅଛେ ପ୍ରୋ ରାଟା ଏକ୍ସପେଣ୍ଡିଚର 2000 ପର ମନ୍ଥ କହିଛେ ଆମେ, ହେଁ। ତ ହମକେ ପର ମନ୍ଥ ଜାନବାର ନ, ପର ଡେ ଜାନବାର ଅଛେ। 2000 ଟଙ୍କା ଏକ୍ସଟ୍ରା ଖର୍ଚ୍ଚା କରୁଛେ ମାଲିକ। ତ ମାସେ ଥି 2000 ଖର୍ଚ୍ଚା କରୁଛେ ମାନେ ଦିନେ ଥି କେତେ ହେବା? 2000 ବାଇ 200 କର୍ମା। ମାସେ ଥି ପରେ 200 ଘଣ୍ଟା କାମ କରୁଛନ୍। ମାସେ ଥି 2000 ଖର୍ଚ୍ଚା ହଉଛେ, ଏକ୍ସଟ୍ରା ଖର୍ଚ୍ଚା ଆଉ 200 ଘଣ୍ଟା କାମ କରୁଛେ ବୋଲେ କେତେ ହେବା ଏଇଟା? 10 ଟଙ୍କା। ବୋଲେ ଇ ଟୋଟାଲ କେ ଜୁଡ଼ବ ବୋଲେ ବାହାରବା କେତେ? ଦେଖ ଜୁଡ଼। ହଁ? 344 ପଏଣ୍ଟ, ମାନେ ଦିନେ ଥି ତମକେ ଏତେ ଟଙ୍କା ମିଲୁଛେ, ବୁଝଲ? ଡିଭାଇଡେଡ ବାଇ 8 କରିଦେବିଲେ ଘଣ୍ଟାକର ବାହାରି ଯିବା, ବୁଝଲ ତ? ବହି ଥି ଗଲତ ଦେଇଛେ।